ମୁଇଁ ଇହାଚିନି ପଲେଇ ଆଇଛେଁ ନରସିଂହନାଥର କପିଲଧାର। ଆଉ ଦେଖି ପାରୁଥିବେ, ଇ ଜାଗାରେ ବାଇକ୍ ବଗେରା ରଖିକିନା ମତେ ଯିବାର ଅଛେ ଉପରକେ। ଆଉ କେନ୍ତା କରି ଉପର ଯିମି, ଇ ଭିଡିଓ ମାଧ୍ୟମରେ ଆପଣ ମାନଙ୍କୁ ବତାମି। ଚାଲୁନ୍ ଆଗକେ ବଢ଼ମା। ଦେଖି ପାରୁଥିବେ, ଇଟା ସାଇଡ୍ ଆଡ଼େ ଏନ୍ତା କିଛି ରାସ୍ତା ଅଛେ। ହାଇନୁ ଉପର ଚଢ଼ବାର୍ ଅଛେ, ଧୀରେ ଧୀରେ ବହୁତ ଉପର ଚଢ଼ବାର୍ ଲାଗ୍ସି। ଆଉ ଯେନ୍ ଯେନ୍ ମାନେ କପିଲଧାର ଉପର ନାଇଁ ଚଢ଼ି ବେଲେ ଭିଡିଓ ମୋର୍ ଦେଖି ପାରୁଥିବେ, ଏନ୍ତା ଆପଣ ମାନେ ଭିଡିଓ ଦେଖିକିନା ଉପରକେ ଆସି ପାରବେ। ଆଉ ଇ ଜାଗାରେ ଦେଖବେ ବେଲେ ବହୁତ ପାହାଡ଼ ମାନେ ଦିଖ୍ସି। ଆଉ ଫାଇନାଲି ମୁଇଁ କପିଲଧାର ଉପର ପହଞ୍ଚି ଆସିଲିନ, ଦେଖି ପାରୁଥିବେ। ଆଉ ଇନ ଏନ୍ତା ଗାଧବାର୍ ଲାଗି ବହୁତ ଭଲ୍ ଜାଗା ମାନେ ଅଛେ। ଆଉ ମତେ ତ ବହୁତ ଭଲ୍ ଲାଗଲା ଇ ଜାଗା ଦେଖିକିନା। ଆଉ ଇନୁ ବହୁତ ଡେଞ୍ଜର ବି ଏ, ଇ ଜାଗାରେ ସ୍ଲିପ୍ ହେଲେ ତଲକେ ପଡ଼ଲେ ଜୀବନ ପଲେଇ ଯାଇପାରେ। ଆଉ ତଲେ ଗାଧବାର୍ ତ ହେତେ କାହାକେ ଇଣ୍ଟରେଷ୍ଟ ନିନ, ସମସ୍ତେ ଉପରକେ ଆସୁଛନ୍ ଆଉ ବହୁତ ଲୋକ୍ ଅଛନ୍, ଦେଖି ପାରୁଛନ୍। ଦେଖି ପାରୁଥିବେ, ଇଟା ହଉଛେ ଉପରର ଭାଗ। ଆଉ ମୁଇଁ ଇହାଚିନି କପିଲଧାର ଉପରେ ଅଛେ ଜଷ୍ଟ, ଦେଖି ପାରୁଛନ୍ ଆପଣ ମାନେ। ଆଉ କେତେ ତଲ୍ ଅଛେ, ଦେଖବାର୍ କେ ପୁରା ବହୁତ ଡର ଲାଗୁଛେ। ପୁରା ପାହାଡ଼ ଉପରେ ଇ ଜାଗାଟା ଅଛେ, ଦେଖବାର୍ ଲାଗି ବହୁତ ଭଲ୍ ଜାଗା। ଆଉ ଏଇଠୁ ଗାଧବାର୍ ତ ଫ୍ରେଶ ପାଣି ଆସୁଛେ ଏଇ ଜାଗାରେ, ଦେଖି ପାରୁଛନ୍। ଏନ୍ତା କିଛି ନଜାରା ଅଛେ ଏଥିର। ଆଉ ପାଏନ୍ ବହୁତ ଥଣ୍ଡା ଅଛେ, ଆଉ ଇ ଜାଗାରେ ଗାଧବାର୍ ଲାଗି ମତେ ବହୁତ ଭଲ୍ ଲାଗଲା। ଆଉ ଏବେ ମୁଇଁ ଗାଧବାର୍ ପ୍ରୋଗ୍ରାମ ଜମେଇ ଦେନିନ, ଇନର୍ ମୌସମ ଦେଖିକିନା, ଦେଖି ପାରୁଥିବେ। ଭଲ୍ ଜାଗା ଏଇଟା, ଦେଖି ପାରୁଛନ୍, କପିଲଧାର ଉପରେ ଅଛେ ମୁଇଁ। ଆଉ ଏନ୍ତା କିଛି ଅଛେ, ଦେଖି ପାରୁଛନ୍, ଏଇଟା ବହୁତ ଲୋକ୍ ଗାଧବାର୍ ଲାଗି ଆସିଛନ୍ ଏଇ ଜାଗାକେ। ଆଉ ଇନ ଚଢ଼ବାର୍ ଲାଗି ତ ପୁରା ଗୋଡ଼ ହାତ ଧରି ଦଉଛେ, ଉପର ଆସବାର୍ ଲାଗି ବହୁତ ଉପର ଆସବାର୍ କେ ପଡୁଛେ ଏଇଟା। ଆଉ ଇନୁ ପାଏନ୍ ଯାଉଛେ ତଲକେ। ଗାଧି ଗୁଧା କରି ସାରଲା ପରେ ଆମକେ ଯିବାର ଅଛେ ଏବେ ନରସିଂହନାଥ। ଆଉ ଦେଖାମି ଇନର୍ କପିଲଧାରର ସିନ୍ ଟିକେ, ଦେଖି ପାରୁଥିବେ, ଏନ୍ତା କିଛି ନଜାରା ଅଛେ ଏଇଟା। ଏଇଟା ଗୋଟେ ଦେଖି ପାରୁଥିବେ।